ଦେବୋତ୍ତର ଜମି ପଞ୍ଜୀକରଣ ଦାବି ନେ ଜିଲ୍ଲାପାଳ ଅଫିସ ଘେରଲେ ଶହ ଶହ ପୂଜାରୀ। ଖରିଫ ଚାଷ ଧାନ ବିକ୍ରି ଲାଗି ଇହାଦେ ପଞ୍ଜୀକରଣ ଚାଲିଥିବାର ବେଲକେ ବରଗଡ଼ ଜିଲ୍ଲାର ଦେବୋତ୍ତର ଜମି ପଞ୍ଜୀକରଣନୁ ପୂଜାରୀମାନେ ବାଦ୍ ପଡ଼ବାରନୁ ଦେଖା ଦେଇଛେ ଅସନ୍ତୋଷ। ଜିଲ୍ଲାପାଳଙ୍କୁ ଦେଖା କରବାର ଲାଗି ପୂଜାରୀମାନେ ଜିଦ୍ ଧରବାର ସାଙ୍ଗେ ଗେଟ୍ ବନ୍ଦ ଥିବାରନୁ ରଡ଼ା ବୋବା ଭିଲ୍ କରିଥିଲେ। ସବୁ ଜିଲ୍ଲାରେ ଦେବୋତ୍ତର ଜମି ପଞ୍ଜୀକରଣ ହେଉଛେ, ହେଲେ ବରଗଡ଼ ଜିଲ୍ଲାରେ କାଏଁ ଯେ ନାଇଁ ହେବାର ବୋଲିକରି ପୂଜାରୀମାନେ ସବାଲ କରିଛନ୍। ଯଦି ସମସ୍ୟାର ସମାଧାନ ନାଇଁ ହୁଏ ବୋଲେ ସବୁ ମନ୍ଦିରର ମହାପୁରୁମାନଙ୍କୁ ଆନିକରି ଜିଲ୍ଲାପାଳ ଅଫିସ ଆଗାଡ଼େ ରଖବାର ଲାଗି ଚେତାବନୀ ଦେଇଛନ୍ ପୂଜାରୀମାନେ। ବନେ ସମିଆ ପ୍ରତିବାଦ କଲା ଉତାରୁ ଜିଲ୍ଲାପାଳଙ୍କୁ ଦେଖା କରିଥିଲେ ସବୁ ପୂଜାରୀମାନେ। ଇତାକେ ନେଇକରି ଦେବୋତ୍ତର ଜମିକେ ପଞ୍ଜୀକରଣ ବାଦ ଦିଆ ନାଇଁ ଯାଇ ବୋଲିକରି ଜିଲ୍ଲାପାଳ କହିଛନ୍। ସରକାରୀ ଗାଇଡଲାଇନ ହିସାବେ ପାହା ନିଆଯିବା ବୋଲିକରି ସେ କହିଛନ୍। ଚାଷୀ ପଞ୍ଜୀକରଣ ଯେନ୍ ହଉଛେ, ଚାଷୀ ପଞ୍ଜୀକରଣରେ ଦେବୋତ୍ତର ସମ୍ପତ୍ତିକେ ବାଦ୍ ଦିଆଯାଉଛେ। ପୂର୍ବରୁ ହଉଥିଲା ବି, ମଝି ବନ୍ଦ ହେଲା। ଅନ୍ୟ ଡିଷ୍ଟ୍ରିକ୍ଟରେ ଚାଲିଛେ ଚାଷୀ ପଞ୍ଜୀକରଣ, କେବଳ ବରଗଡ଼ ଡିଷ୍ଟ୍ରିକ୍ଟରେ ବୈମାତୃକ ମନୋଭାବଟା ଟିକେ ନାଇଁ ସୁହାବାର୍, ପୁରା ଜିଲ୍ଲାକେ ନାଇଁ ସୁହାବାର୍। ସେଥିର୍ ଲାଗି ବୋଲିକରି କିଛି ନାଇଁ, ଜିଲ୍ଲାପାଳଙ୍କୁ ଆମର କହିବାର ଏତ୍କି ଅନୁରୋଧ ହେ, ସେ ଗଭର୍ଣ୍ଣମେଣ୍ଟକେ ଜଣନ୍ କି ନାଇଁ ଜଣନ୍, ସ୍ପେଶାଲ ପାୱାର ଅଛେ ତାକର। ସେ ଓକେ କଲେ ଓକେ, ସେ ଗଭର୍ଣ୍ଣମେଣ୍ଟ କରୁଥିବା ନ ପଛେ ତାର କାମ। ଏନ୍ତି ଏନ୍ତି କରି ବହୁତ ଏଇ ସରକାର ହଇରାଣ କରିକରି ଯାଉଛି। ଆମର କେବଳ ପଞ୍ଜୀକରଣ ଦରକାର। ଆମେ ଯଦି ପଞ୍ଜୀକରଣ ନାଇଁ କରେ, ଆମର କୁଟୁମ ବାଟୁମ ସବ୍ ଭୁକା ମରିକରି ଆମେ କିଛି ପରିତ୍ରାଣ ନାଇଁ କରିପାରୁ। ଯଦି ତ ଏଇ ନାଇଁ କରବା ସରକାର କି କଲେକ୍ଟର, ଜାନିଥ ଯେ ଆଗାମୀ 5 ଦିନ ଭିତରେ ତ ଇନୁ ସବୁ ମହାପୁରୁ ଗଦା ହେବେ। ଏଇଟା ମୋର ସୁନିଶ୍ଚିତ, ସୁନିଶ୍ଚିତ ତ୍ରିବାର ସତ୍। ଏଇଟା ଭଗବାନଙ୍କର ଆଶ୍ରୟ ନେଇକରି ଜଗନ୍ନାଥ ମହାପ୍ରଭୁକେ ମୁଇଁ କହୁଛେଁ, ସିଓର ଦିନେ ଆସିକରି ଏଇ ପ୍ରତ୍ୟେକ ମହାଦେବ, କୃଷ୍ଣ, ରାମ ଯେତ୍କି ଅଛନ୍, ସବୁ କଲେକ୍ଟରକେ ଅର୍ପଣ କରାଯିବା ଆର୍ ତାଲା ବନ୍ଦ କରାଯିବା। ଏଇଟା।